ଚାହାରଖେ ଆସିଥିନି, ଯେତେ ଲେଦା ମାରଲେ ନି ପଡ଼ଲା। ରାତିରେ ମୁଇଁ ଜୋସ୍ର ମାଡ଼େ ପଲେଇ ଆସି ନାଇଟ୍ ମ୍ୟାଚ୍ ଦେଖବାର୍ ଲାଗି। ହ୍ୟାଲୋ ଗାଇସ୍, ସବେ କେନ୍ତା ଅଛ ସମସ୍ତେ? ସବେ ଭଲରେ ଥିବ। ଆମର୍ ଘରେ ଭାଜିଥିଲେ ଭୁଜା, ତ ମୁଇଁ ଚାଉଲ୍ ଦେଇ ଯିବାର୍ ଲାଗି ପଞ୍ଚାୟତକେ ପହେଲା ତ ଚାହା ପାଏନ୍ ପିଇ ଦେସି। ଇ ପାଖେ ମୋର୍ ବାପା ଆଜିକା ଫନସ୍ ତରକାରୀ ହେବା, ସେଥିର୍ ଲାଗି ଫନସ୍ କାଟୁଥିସନ୍। ତାପରେ ଗାଇସ୍, ମୁଇଁ ପଲେଇ ଆସି ପଞ୍ଚାୟତକେ ଚାଉଲ୍ ଦେବାର୍ ଲାଗି। ପହେଲା ତ ପକେଟ୍ ଭାଗେକେ ଖୁଲି ଦେସି। 20-30ଟା କାର୍ଡ ଦେଇଥିସୁନ ଆଉ ସର୍ଭର ଭାଗିଗଲା, ଫେର୍ ଆମକେ ଚାଉଲ୍ ଦେବାର୍ ବନ୍ଦ କରବାର୍କେ ପଡ଼ଲା। ତାପରେ ଗାଇସ୍, ମୁଇଁ ପଲେଇ ଆସି ଖେତ୍କେ ଭଏସ୍ ଓଭର କରବାର୍ ଲାଗି। ଭଏସ୍ ଓଭର କରି ସାରଲା ପରେ ଆମର୍ ଗଛେ ଚାହାର୍ ବହୁତଟେ ଫଲିଥିଲା, ଆସିଛେଁ ତ ଗୁଟା ଦୁ ଖେଇକରି ଯିମି ଭାବସି। ଗଛ୍ ତଲକେ ଆସିକରି ଦେଖସି ପାଖେ ମାତ୍ର ଦୁଇ ଝୁପା ଥିଲା, ହେତ୍କି ବି ଆଶା ନାଇଁ ନେଇଥେଁ ଯେ ଲହପେଇ କରି ତୁଲି ପାରବ। ବାଡ଼ି ଗୁଟେ ଧରସି ଆଉ ବି ଲବଡ଼ାସି, ନି ପଡ଼ଲା। କାଣା କର୍ମା, କାଣା କର୍ମା ନି ଭାବବ। ମୁଇଁ ଚାହାର୍ ଖେଇ ଆସିଥିମି, ଚାହାର୍ ନି ଖେଇକରି ଯିମି, ହେଟା ତ ଭସ୍କ ବି ନି ଭାବିଥିବା। ମୁଇଁ ଟିଂ ଟାଂ ଟିଂ ଟାଂ ଚୁଖି ଆସି ଗଛ୍ ଉପରକେ। ଗୁଟେ ଝୁପା ଚାହାର୍ ଜାନକୁ ବାଜି ଲଗାଇକି ତୁଲସି ଆଉ ଖେତେଲ ଖେତେଲ ଯାଏସି ଘରକେ। ତାପରେ ଗାଇସ୍, ରାତି ପଲେଇ ଆସୁ ଆମେ ନାଇଟ୍ ମ୍ୟାଚ୍ ଦେଖବାର୍ ଲାଗି ବନମା। ଆର୍ ପହେଲା ଫାର୍ଷ୍ଟ ମ୍ୟାଚ୍ ତ ନାନ୍ଦୁପଲା ଆଉ କନ୍ଦରାଭଟା ଅଛେ। କନ୍ଦରାଭଟା ତ ପହେଲା ବ୍ୟାଟିଂ ଚଏସ୍ କରସି ଆଉ 8 ଓଭରରେ ଟାର୍ଗେଟ ଦେସି 120। ଆମର୍ ଗାଁ ମାତ୍ର 6 ରନ୍ କାଜେ ହାରି ଯାଏସୁଁ।